ହାଏ, ହ୍ୟାଲୋ, ନମସ୍ତେ, ଆଉ କେନ୍ତା ଅଛନ୍ ସମସ୍ତେ? ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ବ୍ଲଗ୍ ଷ୍ଟାର୍ଟ କରବାର ଆଗନୁ ବଡ଼ ବଡ଼କା ମାନକୁ ଜୁହାର ଆଉ ସାନ ମାନକୁ ଢେର୍ ସାରା ପ୍ୟାର। ଏଟା ଏକଲା ଏକଲା ଚଢ଼ୁଛେ ଦେଖୁନ୍, ଆଉ ହାତ ଧରିକିରା ଯୋଉ କହିଲେ କିନି ନାଇଁ କହେସି। ଏଖେନ୍ ସବୁ କାମକେ କିନି ନିଜେ ନିଜେ କରବାର୍ ଲାଗି ଇଏ କରସି। ଡର୍ ଲାଗ୍ସି, କିନ୍ତୁ କାଁ କରବେ, ଅବୁଝା ଛୁଆ। ଏନ୍ତେ ହିଁ କରୁଥିସି, ମାନେନି। ତ ଏଇଟା ମୁଇଁ ସକାଲେ କପଡ଼ା ଶୁଖେଇକି ପଲେଇ ଆସିଥିଲି, ଘରର୍ ଝାଡ଼ୁ ପୋଛା ଇଏ ସେ କରିକିନା। ପୋଛା ତ ସବୁଦିନ ନି କରେ, ସବୁଦିନ ନି ବି ପାରେ, ଆଉ ସକାଲେ ନି କରେ, ଯେତ୍କି ବେଲେ ଟାଇମ୍ ହେସି ସେତ୍କି ବେଲେ କରିଦେସି ପୋଛାଟା। ଏଟା ଯେନ୍ ମଝିରେ ଏନ୍ତା ଖମ୍ବା ଲେଖେ ଅଛେ, ସେନେ ତାକେ ଏଟା ବସେଇ ଦେସି। ଆଉ ତଲେ ଛାଡ଼ବେ ହେଲେ କିନି ଦୌଡ଼ି ବୁଲୁଥିସି। ବାଏଲ୍ ଅଛେ ଉପରେ, ବାଏଲ୍ ଝିଟବା କେତେବେଲେ ଆଖି ପଶିଯିବା, କାନେ ପଶିଯିବା କହିକିରା ଡର୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ଇନେ ତାକେ ବସେଇ ଦେଇଛେଁ, ଆଉ ମୋର୍ ଲୁଗାଗା ଶୁଖେଇଦେବି ସବୁ। ଆଉ ଏକଲା ଥିଲେ କିନି ଛୁଆ ବଦମାସ୍। ଆଉ ଇନେ କେତେ ଟାଇମ୍, ସକାଲ ଟାଇମ୍ରେ ତ କାମ୍ ଜାନୁଛନ୍, ସକାଲ ଟାଇମ୍ରେ ବେଶୀ କାମ୍ ଥିସି, ତ ବେଶୀ ଡେରି ତ ଉପରେ ରହି ନି ହୁଏ। ଆଉ ଉପରକେ ଆସିଲେ ସେ ଖେଲି ଖୁଜ୍ସି। ଆଉ କ୍ଲିପ୍ ଗୁଡ଼ାକେ କେନ୍ତା ପକେଇ ଦଉଛେ ଦେଖୁନ୍, ସବୁ ଢାଲି ଦଉଛେ। ଆଉ ଏନ୍ତା ହିଁ ଯେବେ ବି ମୁଇଁ ତାକେ ଧରିକିରା କିନି କପଡ଼ା ଶୁଖେଇକି ଯିବି ଉପରକେ, ହେଲେ ଏନ୍ତା ହିଁ କରସି। ସବୁ ଯେତ୍କି କ୍ଲିପ୍ ଥିବା ବିଛି ଦେବା, ଫେର୍ ଲଗେଇଥିବି କପଡ଼ା ମାନଙ୍କରେ ସେ କ୍ଲିପ୍ ଗୁଡ଼ାକେ ଖୋଲି ଦେବା। ଆଉ ଯେନ୍ଟା ତାପନେ କହେବା ସେ କ୍ଲିପ୍କେ ମତେ ଲଗାବାର୍ ପଡ଼୍ସି, ହେନ୍ତେ ହିଁ କରୁଥିସି। ତ ତା ସାଙ୍ଗେ କଥା ଲାଗି ଲାଗିକିରା ମୁଇଁ ଇଏ କରୁଥିସି। ଇ ଯେନ୍ ଛୁଆଟା ଅଛେ, ତାପନେ ଆସ୍ଲା ବେଲେ ସେଟା ଗାଡ଼ି ମାଗୁଛେ ତାର୍, ଆଉ ତାର୍ ନିଜର୍ ଗାଡ଼ିକେ ସେ ଘରେ ରଖିଦେଇଛେ। ମାନେ ଛୁଆମାନକେ ତ ଜାନିଛନ୍, ଅଲଗା ଲୋକର୍ ଜିନିଷ୍ ଏଗୁଡ଼ାକେ ପସନ୍ଦ, ନିଜର୍ ଜିନିଷ୍ କେବେ ପସନ୍ଦ ନି। ହେନ୍ତା ହିଁ ମୋର୍ଟା ବି ଆଏ। ତାର୍ ଗାଡ଼ି ଅଛେ ତିନିଟା ଚାରିଟା, ଲେକିନ୍ ଅଲଗା ଲୋକର୍ ଗାଡ଼ି ସେ ମାଗବା। ତାର୍ ଗାଡ଼ିକେ ଏତେ ନି ଖେଲେ, ସେ ଫିକିଦେବା ତାର୍ ଗାଡ଼ିକେ, ଆଉ ଅଲଗା ଲୋକର୍ ଗାଡ଼ିକେ ମାଗିକି ଯିସି। ଏଟା ମାଗୁଛେ ବସିକିନା, ତ ବସିଥା, ମାଗିଦେବି କହିକିନା ତାକେ ଇଏ କଲି। ଆଉ ମୁଇଁ ମୋର୍ କାମଟା ଚଲେଇଛେଁ। ତ ଦିନେ ଦିନେ ପୁରା, ଦିନେ ଦିନେ କାଣା, ସବୁଦିନ ଏଇ ଛୁଆ ଗୁଡ଼ା ଇଏରେ କିନି କେତେ କପଡ଼ା ବାହାରସି। ଛୋଟ୍ ଛୁଆ ଥିବେ, ତାପରେ ନିଜର୍ କପଡ଼ା ଇଆଡ଼ୁ ସିଆଡ଼ୁ କରିକିରା ତ ବାହାରସି ହିଁ ବାହାରସି। ଆଉ ସକାଲୁ କାଣା କି ମୁଇଁ ରାତିରୁ ମେସିନ୍ରେ ଦେଇ ଦେଇଥିସି, ହେଲେ ସକାଲକେ ଆରାମସେ ଧୁଇ ହେଇଯାଇଥିସି। ଟାଇମର୍ ସେଟ୍ କରିକିରା ଦେଇ ଦେଇଥିସି, ସକାଲକେ ଆରାମସେ ଧୁଇ ହେଇଯାଇଥିସି ବୋଲେ ସକାଲୁ ପହେଲେ ଲୁଗା ଶୁଖେଇ ଦେସି। ଏଇଟା ଦେଖୁନ୍, ଏଇଟା ହେଲା ବୋଧେ 4 ବଜି ଯାଇଥିଲା ନେ, ଆମର୍ ନିନି ଆସ୍ଲା। ଦୁଇ ଭାଇ ବହେନ୍ ଖେଲୁଥାନ୍ ଟିକେ, ଦୁଇଟା ତ ବଦମାସି ଚାଲିଥିସି। ଏଇଟା ରାତି ଟାଇମ୍ ଏ, ସକାଲେ ଆମେ ଭିଡ଼ିଓ ନି କରି। ରାତି ଏଇଟା ମୁଇଁ ମଟର ଚତରାବାର୍ ଲାଗି ଆନଲି ବେଲେ କିନି ଆଜ୍ଞା ବି ଚତରଉଥିଲେ, ତ ମୁଇଁ କିନି କଲେ କଲେ ମୋବାଇଲଟାକେ ସେଟ୍ କଲି। ହେଲେ ଯେତେବେଲେ ଅଫ୍ କଲି ସେତ୍କି ବେଲେ ହେ କାଁ କରୁଛ କହିକିରା ସେ ମତେ ଗାଲ୍ ଲାଗୁଥିଲେ। ହେଲେ ବି ମୁଇଁ ଇ କ୍ଲିପ୍ଟା ଦେଇ ଦେଇଛେଁ। ଆଉ ସେ ଗାଲ୍ ଲାଗୁଥିସନ୍, ମନା କରୁଥିସନ୍, ଭିଡ଼ିଓକେ ଆସ୍ବାର୍ ଲାଗି ଏତେ ପସନ୍ଦ ନି କରନ୍, ଫିର୍ ବି ମୁଇଁ ଦେଇଦେସି। ତ ଏଇଟା ଦେଖୁନ୍, ତରକାରୀ ରାନ୍ଧବାର୍ ଲାଗି ମୁଇଁ ପହିଲେ ମସଲା ବନେଇ ପକାବି। ତ ମସଲା ବନାବାର୍ ଲାଗି ଏଇଟା ପିଆଜ୍, ଲେସୁନ୍, ଅଦା ଆଉ ପାତଲଘଣ୍ଟା ପହିଲେ ଭାଜିଦେବି। ତ ପହିଲେ ପିଆଜ୍, ଲେସୁନ୍ ଆଉ ଅଦାକେ ଭାଜିଦେବି। ଆଉ ତାର୍ପରେ ଟିକେ ଏଇଟା ଭାଜି ହେଲା ପରେ ପାତଲଘଣ୍ଟା ଦେବି। ଆଉ ଟିକେ ସିଝିଯିବା ପାତଲଘଣ୍ଟା ହେଲେ ତାର୍ପରେ ଏଇଟାକେ ଉତରେଇକିନା ପିସିଦେବି। ତ ଆଜ୍ ବନୁଛେ ଆମର୍ ମଟର୍ ପନିର୍। ହେଥିର୍ଲାଗି ଦୁହି ଜଣ ବସିକିରା ମଟର୍ ଛିଲୁଥିଲୁ। ଆଉ ଏଖେନ୍ ଟିକେ କିନି ଦୁଇ ଭାଇ ବହେନ୍ ଅଛନ୍ ବୋଲେ ମତେ ବି ଟିକେ ସୁଟ୍ କରବାର୍ ଲାଗି ଟାଇମ୍ ନି ମିଲବାର୍। ତ ଯେତ୍କି ହଉଛେ ହେତ୍କି ସୁଟ୍ କରୁଛେଁ ଆଉ ଇଏ କରୁଛେଁ। ନି ହୁଏ ନା ଦୁଇଟା ଛୁଆ ଥିଲା ବେଲକେ। ତ ହେଇଯାଇଥିଲା ନେ ଏଇଟା ମୋର୍ ମସଲା, ତ ଅଲଗେଇ ଦେଇଥିଲି ଆଉ ଫେର୍ କଡ଼େଇରେ ତେଲ୍ ଦେଇ ଦେଇଥିଲି। ଆଉ ତାପରେ ଏଇଟା ପନିର୍ ଗୁଡ଼ାକେ ଭାଜି ଦଉଛେଁ। ଆପଣ ଚାହିଁଲେ ମଟର୍ ପନିର୍ ରେସିପି କଲେ କିନି ଏନ୍ତା କଞ୍ଚା ବି ପନିର୍ ଦେଇପାରବେ, ବାକି ମତେ ଏନ୍ତା କଞ୍ଚା ଭଲ୍ ନି ଲାଗେ, ସେଥିର୍ଲାଗି ମୁଇଁ ଟିକେ ଭାଜି ଦେସିଁ। ଟିକେ ଭାଜି ଦେଲେ ମତେ ଭଲ୍ ଲାଗ୍ସି। ଯାହାକେ ଯେନ୍ତା ପସନ୍ଦ କହୁନ୍, ତ ଆପଣକେ ଯଦି ପସନ୍ଦ ତ ଏନ୍ତା କଞ୍ଚା ବି ଦେଇପାରବେ, କେତେ ଜଣ କଞ୍ଚା ବି ଦେସନ୍। ତ ଏଟାକେ ଟିକେ ଭାଜଲା ଭିତରେ ସିଆଡ଼େ ମୁଇଁ ପାଏନ୍ ରଖିଛେଁ, ଆଉ ପାଏନ୍ରେ କିନି ଟିକେ ବାଗିର୍ ନୁନ୍ ପକେଇ ଦେଇଛେଁ। ନୁନ୍ ପକାଲେ କାଣା ହେବା କି ପନିର୍ଟାକେ ହେ ପାଏନ୍ରେ ରଖ୍ମା, ତ ସେ ନୁନ୍ଟା ଇ ପନିର୍ରେ ଭେଦି ଯିବା, ଭଲ୍ ଲାଗ୍ବା ଖାଏଲା ବେଲ୍କେ। ସେଥିର୍ଲାଗି ନୁନ୍ ଟିକେ ପକେଇକିରା ହେନ୍ତା ପାଏନ୍ରେ ରଖ୍ଲେ ନରମ୍ ବି ରହେସି ପନିର୍, ଆଉ ତାପରେ ଯେନ୍ ଇଏ ଟେଷ୍ଟଟା ବି ତ ବଢ଼ି ଯାଏସି। ତ ସବୁ ଛାନିକିରା ମୁଇଁ ରଖିଦଉଛେଁ। ଆପଣମାନେ ଯଦି ଏନ୍ତା ନି କରନ୍ ତାହେଲେ ଥରେ କରିକିରା ଦେଖବେ, ଭଲ୍ ଲାଗ୍ସି। ଏଟାକେ ଛାନଲା ପରେ ତାର୍ ପରେ ମୁଇଁ ଫେର୍ ମସଲା କଷବି। ଏଖେନ୍ର ଟାଇମ୍ରେ ଥଣ୍ଡା ଦିନରେ କଞ୍ଚା ମଟର୍ କେତେ ବଢ଼ିଆ ମିଲୁଥିସି, ତ କାଁଜେ ଆମେ ମଟର୍ ପନିର୍ ନି ବନାମା? ପନିର୍ ମିଲୁଛେ, ମଟର୍ ମିଲୁଛେ, ଯଦି ହେଲେ କାଁଜେ ନି ବନାମା, କାଁଜେ ନି ଖାଏମା? ବାକି ଟାଇମ୍ରେ ତ ଫ୍ରୋଜେନ୍ ମଟର୍, ତାପରେ ଯେନ୍ ଶୁଖା ମଟର୍, ଏସବୁ ଇଏ, ତ ଯେନ୍ ବେଲେ ଯେନ୍ଟା ମିଲୁଛେ ତ ଖାଇବାର୍ କଥା ନା। ସବୁ ପନିର୍ ମୁଇଁ ବାହାର କରିକିରା ଦେଇ ସାରିଥିଲି ନେ। ତାରପରେ ଯେନ୍ କଡ଼େଇରେ ତେଲ୍ ଥିଲା, ହେଇଥିରେ ମୁଇଁ ଦେଇ ଦେଇଛେଁ ଜିରା ଟିକେ, ଆଉ ଜିରା ଫୁଟିଗଲା କହିଲେ ଏଥି ଦେଇ ଦେଇଛେଁ ବେସନ୍ ଅଧା ଚାମଚ ଲେଖେ। ବେସନ୍ ଦେଲେ ଜାନିଥିବେ ତାର୍ ଗ୍ରେଭିଟା ଟିକେ ଭଲ୍ ହେସି, ଟିକେ ବହଲିଆ ହେସି। ବହଲିଆ କରବାର୍ ଲାଗି ବେସନ୍ ଦେସନ୍, ବାକି ଏଥି ଗୁଟେ ତାର୍ ଅଲଗା ଟେଷ୍ଟ ଆଏସି। ଆଉ ତାର୍ ପରେ ଦେଖୁନ୍, ଏଇ ଜାଗାରେ ଦେଇ ଦେଇଛେଁ ମିର୍ଚା ଗୁଣ୍ଡ ଟିକେ ଆଉ ହଲ୍ଦି ଗୁଣ୍ଡ ଟିକେ। ଏଟାକେ ଭଲ୍ କିନା ଟିକେ ମିଶେଇ ଦେମା, ଯେନ୍ତା କି ଯେନ୍ ବେସନଟା ପୁରା ଭାଜି ହେଇଯିବା। ଆଉ ଯେନ୍ ଟିକେ ଟିକେ ଫେଣ ଟାଇପ୍ର ବାହାରୁଛେ କିନି, ହେଟା ବି ବନ୍ଦ ହେଇଯିବା। ତ ବେସନର ହେଟା ଇଏ ଫେଣ ଟିକେ ବାହାରସି। ଆଉ ଏଇଟା ଦେଖୁନ୍, ପୁରା ଫେଣକା ପୁରା କମିଗଲାନେ। ବୁଟା କହୁନ୍ କି ଫେଣ କହୁନ୍ ଆମେ। ତ ଏଇ ଜାଗାରେ ଯେନ୍ ବାଟିକିଟା ରଖିଥିଲି, ସେ ମସଲାଟା ଦେଇ ଦଉଛେଁ ମୁଇଁ। ଯେନ୍ ପିଆଜ, ଲେସୁନ୍, ଅଦା ଆଉ ପାତଲଘଣ୍ଟା ଭାଜିକିନା ରଖିଥିଲି, ସେଇଟା ହି ଏ। ଆଉ ତାପରେ ଏଟାକେ ଯେନ୍ ଜାର୍ଟାକେ ଧୁଇକିନା ସେଥିରେ ବାକି ପାଏନ୍ ଦେଇଦେବି। ଏଟାକେ ଭଲସେ କଷିଦେବି। ତ କଷବାର୍ ପ୍ରୋସେସ୍ ତ ବହୁତ ଲେଟ୍ ଥିସି, ସେଥିଲାଗି ପୁରା ମୁଇଁ ନି ଦେଖେଇ, ଡାଇରେକ୍ଟ ମସଲା ହେଲା ପରେ ଦେଖଉଛେଁ ଆପଣମାନକେ। ଏଟା ଦେଖୁନ୍, ପାଖାପାଖି ତାର୍ ପାଏନ୍ ଅଂଶ ଶୁଖିଗଲାନେ। ଏଥିରେ ଏଖେନ୍ ଆମେ ଦେମା ଗୁଣ୍ଡ ମସଲା। ତ ଗୁଣ୍ଡ ମସଲାରେ ଦଉଛେଁ ମୁଇଁ ଧନିଆ ପାଉଡ଼ର ଆଉ ଜିରା ପାଉଡ଼ର। ତ ଧନିଆ ପାଉଡ଼ର ଟିକେ ବେଶୀ କରିକିରା ଦେଇଛେଁ, ମାନେ ପୁରା ଫୁଲ୍ ଚାମଚଟେ, ଆଉ ଇ ଜିରା ପାଉଡ଼ର ଟିକେ କମ୍, 1 ଚାମଚରୁ ଟିକେ କମ୍ କରିକିରା ଦେଇଛେଁ। ତ ଏଟାକେ ଭଲକିନା ମିଶେଇକିରା ଢାକିକିରା ରଖିଦେଇଥିଲି। ତ କଷି କଷିକିରା ମୋର୍ ମସଲା ହେଇଗଲାନେ ବହୁତ ବଢ଼ିଆ ହିସାବରେ। ଇ ଜାଗାରେ ଦେଇଦେମା ଆମେ ମଟର। ଯଦି ଆପଣ ଚାହିଁବେ ହେଲେ କିନି ମଟରକେ ଟିକେ ସିଝେଇ ଦେବେ। ତ ସିଝେଇ ଦେଲେ ବେଶୀ ଟାଇମ୍ ବି ନି ଲାଗେ, ଆରାମସେ ତରକାରୀ ଟିକେ ଜଲ୍ଦି ବି ହେଇଯିବା। ବାକି କଞ୍ଚା ଦେଲେ ବି ବେଶୀ ଇଏ ନି ଲାଗେ, କାଏଁଯେ ସିଝି ଯିସି ଜଲ୍ଦି ନୁ। ଏଟାକେ ଭଲ୍ କିନା ମିଶେଇ ଦେଇକିରା ଏଥିରେ ନୁନ୍ ବି ଦେଇଦେବି। ପାଏନ୍ରେ ନୁନ୍ ଦେଇଥିଲା ସେ ହିସାବରେ, କାଏଁଯେ କି ସେ ପାଏନ୍ ଆମେ ନି ଫିକୁଁ, ସେ ପାଏନ୍କେ ହିଁ ଆମେ ଏଥିରେ ୟୁଜ୍ କର୍ମା, ସେଥିଲାଗି ସେ ହିସାବରେ ହିଁ ନୁନ୍ ଦେବେ। ସେଥି କେନ୍ତା ପାଏନ୍, ମାନେ ପାଏନ୍ରେ କେନ୍ତା ନୁନ୍ ଦେଇଛନ୍, ସେଟା ଦେଖିକିନା ହିଁ ଏଥିରେ ତରକାରୀରେ ନୁନ୍ ଦେବେ। ତ ଭଲ୍ କିନା ମିଶେଇକିରା ଏଟାକେ ସିଝବାର୍ ଲାଗି ଛାଡ଼ିଦେମା ଟିକେ ଟାଇମ୍ର ଲାଗି, ଯେନ୍ତା କି ମଟର୍ ଭଲ୍ କିନା ସିଝିଯିବା। ଆଉ ତାର୍ ପରେ କିନି ମଟର୍ ସିଝିଲା ପରେ ମୁଇଁ ଇନେ ପନିର୍ ଦେଇ ଦେଇଥିଲି ଆଉ ପାନି ବି ହେଇ ପାନିକେ ଦେଇ ଦେଇଥିଲି। ତ ସେତେବେଲେ କିନି ମୋର୍ ଫୋନ୍ଟେ ଆସିଯାଇଥିଲା, ତ ମୁଇଁ ସୁଟ୍ ନି କରି। ତ ଆପଣମାନକେ ଦେଖଉଛେଁ ଏକା ସଙ୍ଗେ ତରକାରୀଟା ହେଲା ପରେ କେନ୍ତା ହେଇଛେ ଯେ। ଏଇଟା ଦେଖୁନ୍, କେତେ ବଢ଼ିଆ ହେଇଛେ ମୋର୍ ମଟର୍ ପନିର୍। ତ ଥରେ ଆପଣମାନେ ବି ଟ୍ରାଏଲ୍ କରି ଦେଖବେ ଇ ଲେଖେ, କେନ୍ତା ଲାଗ୍ବା ଯେ କହେବେ। ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ବନାଲା ପରେ କମେଣ୍ଟ କରିକିରା କହେବେ କି କେନ୍ତା ଲାଗଲା କହିକିନା। ତ ଆଜିର୍ ଲାଗି ରହୁଛେଁ, ଫିର୍ ଭେଟମା ଆଉ ଗୁଟେ ନୂଆ ଭିଡ଼ିଓରେ।